କରିକିନା ଏନ୍ତା ଥୁକି ଆନୁଛେ ଇଆଡ଼େ ଆମ୍ବ ଅଛି। ବସ୍ତିକେ ପାଏନ୍ ଢୁକିଛି ତ ନାଇଁ। ଅତରା ପାଏନ୍ ଯାଉଛେ ଭାଇ ଦେଖ। ଆର୍ ମାନେ ଓହଲି ଗଲେ ବି ଯିବ ନା। ଇଆଡ଼େ ଦେଖ ତ, ପୁଲିଆ ବି ଉଧରେ ନେଇଛେ ଫାଲ୍ ଫାଲ୍। ଆର୍ ଗୁଟେ ବଏଲ୍ ଆଲା ବେଲେ ପୁଲିଆ ବି ଯିବା ନା ପାର୍କି। ଇଆଡ଼େ ଦେଖ, ଗଛ୍ କେ କେନ୍ତା ଗଛ୍ ମନକେ ଉଡ଼େଇ ଦେଇଛେ ପୁରା। ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ସବକେ ସ୍ୱାଗତ କରୁଛେଁ ମୋର୍ ଫେର୍ ନୂଆ ଗୁଟେ ବ୍ଲଗ୍ ଭିଡ଼ିଓରେ। ତ ଆଜି ଆମେ ରାତି ଶୋଇଥିନୁ, ରାତି ତ ବର୍ଷା ହଉଥିଲା କମ୍ କମ୍। ରାତି ଶୋଇନୁ, ସକାଲେ ଉଠିକି ଦେଖନୁ ଯେ ବାହାର୍ ଜମିନ୍ କିଛି ନି ଦିଶବାର୍ ନା, ସବୁଆଡ଼େ ଖାଲି ପାଏନ୍ ପାଏନ୍ ହେଇଯାଇଛେ। ଏଟା ଯେତେ ଦେଖୁଛେ ସବୁଆଡ଼େ ଖାଲି ପାଏନ୍ ପାଏନ୍ ନ। ଘର୍ ଦୁଆର୍ ଆର୍ ଟିକେ ଟିକେ ରହେଲା ବସ୍ତିକେ ପାଏନ୍ ଢୁକିଥିତା ନା। ଏନ୍ତା ବର୍ଷା ହେଇଛେ ଯେ। ତ ଭିଡ଼ିଓ ତେ ବନି ରହିଥାଅ, ଯାଉଛେଁ ମୁଇଁ ଆଗକେ କେନ୍ତା କେନ୍ତା ହେଇଛେ ଯେ ଦେଖଉଛେଁ ସବୁ। ଭିଡ଼ିଓ ଲାଗି ରହିଥ, ସବୁ ଦେଖଉଛେଁ। ଏନ୍ତା ହିସାବେ ବର୍ଷା ହେଇଛେ ଯେ ଲୋକ୍ ରାତି ଶୋଇବ, ସକାଲୁ ପାଖେ ଦେଖିବ ଯେ କିଛି ନି ଦିଶବାର୍ ନା, ସବୁଆଡ଼େ ଖାଲି ପାଏନ୍ ପାଏନ୍ ନା। ମହା ମୁସ୍କିଲ୍ ଏଇଟା। ତ ଚାଲ, ଭିଡ଼ିଓ ଥି ବନି ରହିଥ, ସବୁ ଦେଖଉଛେଁ। ଆଁଟ୍ ମନକେ ପାଏନ୍ ଭାଗି ଯାଇଛେ। ଆଁଟ୍ ମନକେ ପୁରା ପାଏନ୍ ପାଏନ୍ ହେଇଯାଇଛେ। ଇଆଡ଼େ ଦେଖୁଛୁ ତ ଡୁଲି ମନେ, ଏ ଉପରକେ ପାଏନ୍ ଚଘି ଆସେ। ଯେନ୍ ହିସାବେ ବର୍ଷା ହଉଛେ ତ ନି କହନ। ସବୁଆଡ଼େ ଖାଲି ପାଏନ୍ ପାଏନ୍। ଏଇଟା ଆମେ ଯାଉଛୁଁ ତିନିଟା ଖେତ୍ ଆଡ଼େ ଦେଖି। ପୁରା ୱାଟରଫଲ୍, ଦେଶୀ ୱାଟରଫଲ୍। ମାସେକ ତ ପାଏନ୍ ନା କମି ନି ହେନା ପାଏନ୍ ର। ଯେନ୍ ହିସାବେ ବର୍ଷା ହେଇଛେ ଦେଖୁଛ, ଏଇଟା ଆଁଟ୍। ଏ ଆଁଟ୍ କେ ପାଏନ୍ ଚଘି ଆଇବା ଆର୍ ଘଣ୍ଟେ 2 ଘଣ୍ଟା ମାରଲେ, ପୁରା 12 ଘଣ୍ଟା ବର୍ଷା ହେଇଛେ ପୁରେ। ଫାର୍ଷ୍ଟ ଟାଇମ୍ ଇଟା ବର୍ଷା ଆଜି, ଇ ବର୍ଷର ପହେଲା ବୁଆଡ଼। ଇଆଡ଼େ ପୁରା ଇଟା ବେହେଲି ମାନେ ଅଛେ, ତଲେ ଅଛେ ସେଟା ଡୁଲି, ଡୁଲି ତ ପୁରିଛେ ପୁରିଛେ, ତାର ସଙ୍ଗେ ବେହେଲି ମାନେ ବି ପୁରି ଯାଇଛେ, କେତେ ଉପରେ ଅଛେ, ରୋଡ ଉପରେ ପାଏନ୍ ଯାଉଛେ, ଯେନ୍ତା ବର୍ଷା ହଉ। ଫାର୍ଷ୍ଟ ଟାଇମ୍ ଇଥର ବର୍ଷା ଏଇଟା, ଇ ବର୍ଷର 2026ର ପହେଲା ବର୍ଷା। ଦେଖ, ଇଟା ଗୁଟେ ବେହେଲି ଅଛେ, ଇଟା ଏତ୍କି ପାଏନ୍ ଅଛେ, ତାର ତଲର୍ ଦେଖ, ତାର ତଲର୍ଟା ବି କେତେ ଖାଲ୍ ଅଛେ, ହେ ଖାଲ୍ରଟା ବି ପୁରି ଯାଇଛେ। ରୋଡ ଉପରେ ପାଏନ୍ ଯାଉଥିଲା, ଯେନ୍ତା ବର୍ଷା ହଉ। ଏନ୍ତା ବର୍ଷା। ମଜା ବି ଲାଗୁଛେ, ଦୁଃଖ ବି ଲାଗୁଛେ। ଧାନ୍ ଧନି ବୁନିଥିନୁ ସବ୍, 2 ଦିନ ଏନ୍ତା ବର୍ଷା ହେଲା, ସବ୍ କୁହିଯିବା। ଗଜା ନି ହେନା, ସବ୍ କୁହିଯିବା। କାଁ କରବ? ବର୍ଷା ନି ହଉଥି, ବର୍ଷା, ବର୍ଷା ବଏନୁ, ବର୍ଷା ହେଲା ପାରେ କେ ବୁଏଡ଼ ହେଇଗଲା। ଆରେ ହଲ୍ ଗିଆଦାମୁର ମାନେ ବି ଡୁଲି ମାନେ ସବ୍, ଡୁଲି ଆଁଟ୍ ମାନେ ପାଏନ୍ ପେକ୍ ପେକ୍ ହେଇଯାଇଛେ ଯେ ହଲ୍ ଗିଆଦାମୁର ମାନେ ବି ରୋଡେ ଆସିକିନା ଠିଆ ଉଠିଛେ। କେନ୍ ଆଡ଼େ ଚରବେ କହ? କିଛି ତ ଦିଶବାର୍ ନି ନା ଦେଖୁଛ। ଇଟା ଆଁଟ୍ ଅଛେ, ତାର୍ ତଲର୍ଟା ଡୁଲି ଅଛେ, ଦେଖ, ପୁରା ଧପ୍ ହେଇଯାଇଛେ ପାଏନ୍। କାଁ କରବ? ଏନ୍ତା ହିସାବେ ବର୍ଷା ହେଲେ କାଁ କରବ? ଏ ଦେଖ ହଲ୍, ରୋଡ ତରା ତରା ସବ୍ କିନେରୁଛେ ପୁରା। ଇଆଡ଼େ ଦେଖଲେ ଧପ୍, ଇଆଡ଼େ ଦେଖଲେ ଧପ୍, ସବୁଆଡ଼େ ଖାଲି ପାଏନ୍ ପାଏନ୍, ଧପ୍ ଧପ୍ ହେଇଯାଇଛେ ନ। ଆମେ ଆର୍ କପା ଆଁଟ୍ କେ ଦେଖି ଯାଇଛୁଁ, ଇଟା କପା ଆଁଟ୍ ଆଡ଼େ କେନ୍ତା ହେଇଛେ କି। ରାତି ଏନ୍ତା ହିସାବେ ବର୍ଷା ହେଇଛେ, ଦେଖ, ଇ ଆଡ଼ୁ ଇଟା ଯେନ୍ତା ଉପରେ ଆଁଟ୍ ଅଛେ, ଆଁଟ୍ ମାନଙ୍କର ପାଏନ୍ ଯାଇଛେ ଯେ କେନ୍ତା ଦେଖୁଛ, ପୁରା ନାଲ୍ ହେଇଛେ। ଇଆଡ଼େ ପୁରା ଆଁଟ୍ ରୁ ପାଏନ୍ ଯାଇଛେ ଯେ ଯେନ୍ ହିସାବେ ନାଲ୍ ହେଇଛେ ଯେ ଅଡ଼ୁଆଟା। ଇଆଡ଼େ ଆଗକେ ଯାଉଛନ୍, ଆରେ ଆଗକେ ଯାଉଛନ୍ ଦେଖି, କପା ଆଁଟ୍ କେନ, କପା ଆଁଟ୍ ର କେନ୍ତା ଏନ୍ତା ଅଛେ ଯେ। କପା ଆଁଟ୍ କେ ଦେଖି ଯାଉଛନ୍। ଇଟା ପୁରା ଘିଚି ଦେଇଛେ, ଦେଖ, ଇଟା ପୁରା ମାଏଟ୍ ଥିଲା, ଇ ସମାର ରୁ ଟିକେ ଥିଲା। ପୁରା ଦେଖୁଛ, ଗେଠି ମାନେ ବାହାରି ଯାଇଛେ, ଯେନ୍ ହିସାବେ ପାଏନ୍ ଯାଇଛେ, ପୁରା ନୂଆ ଗଲା ଲେଖେନ୍ ଯାଇଛେ। ଦେଖୁଛ, ଢୁଡା ନଲା ହେଇଯାଇଛେ। ଇଟା ସମାନ ଥିଲା, ସବୁ ଢୁଡା ନଲା କରିଦେଇଛେ ପୁରା। ଇଟା କେତେ କେତେ ଖାଲ୍ ହେଇଯାଇଛେ। ଏନ୍ତା ବର୍ଷା ଭାଇ। ଥିଲା, ଥିଲା, ଆର୍ ଗୁଟେ ଥରେ ବର୍ଷା ହେଇଛେ, ଦେଖୁଛ। ଏଇଟା ଦେଖ, ପୁରା ନାଲ୍ ହେଇଯାଇଛେ। ଏନ୍ତା ହିସାବେ ବର୍ଷା ହଉଛେ ଯେ ପୁରା ଫେର୍ ଆମେ ଭାଗୁଛୁ ନା ଘରକେ। ଦେଖ, ଫେର୍ ଧପ୍ କରିକିନା ଏନ୍ତା ଥୁକି ଆନୁଛେ, ଇଆଡ଼େ ଆମ୍ବ ଅଛି। କପା ଆଁଟ୍ କେ ଏଇଥିନୁ ଆରା ଫେର୍ ଏନ୍ତା ହିସାବେ ବର୍ଷା ହଉଛେ ଯେ କାଁ କରବ? କପା ଆଁଟ୍ କେ ଦେଖି ଯାଉଥିନୁ, ଇଆଡ଼େ ଥୁକୁଛେ ଫେର୍ ପାଏନ୍। ଦେଖୁଛ ତ କେନ୍ତା ବର୍ଷା ହଉଛେ ଯେ। ସତ୍ ନି କହ, ତଲକେ ଦେଖେଇ ଦଉଛେଁ, ଦେଖ ବର୍ଷା। ଏନ୍ତା ହିସାବେ ବର୍ଷା ହଉଛେ ଫେର୍ ପାରି ଯେ ଆମେ ଆଉଛୁ ନା, ଘରକେ ଯାଉଛୁ ନା। ଚାଲ, ଆମର୍ ଗାଁ ତରାକେ ପାଏନ୍ ଢୁକୁଥିଲା ନା, ଦେଖଉଛେଁ। ବସ୍ତିକେ ପାଏନ୍ ଢୁକି ଯାଇଥିଲା ନା। ତରାକେ ଗୁଟେ ନାଲ୍ ଏନ୍ତା ଅଛେ, ଏନ୍ତା ହିସାବେ ଏନକେ ବର୍ଷା ହଉଥିଲା ଯେ ପୁରା ଘର୍ ତରାକେ ପାଏନ୍ ଯାଉଥିଲା ନା, ହାତେ ହାତେ ଝୁକି ଯାଇଛେ। ଚାଲ, ଇହାଦେ ଗଲେ ଦେଖଉଛେଁ କେନ୍ତା ଅଛି ଯେ। ହଁ, ଏନ୍ତା ବର୍ଷା ଦେଖି ପାରୁଥିବ, ଫେର୍ ଥୁକୁଛେ ନା ପାଏନ୍। ତ ତମକେ ଇଟା ଦେଖେଇଥିଲି, ଦେଖ, ଇଟା ଶୁଖା ଥିଲା, ପାଏନ୍ ପୁନା କିଛି ନି ଯାଉଥି, ଇହାଦେ ଏଥିରେ ଏତେ ପାଏନ୍ ଯାଉଛେ, ଦେଖ। ଇଆଡୁ ଦେଖ କେନ୍ତା ପାଏନ୍ ଯାଏସି, ଇଟା ତ ଭୁରି ଭୁରି କରୁଛେ। ବର୍ଷା ହେଲା ବୋଲେ ଇନୁ ପୁରା ନଏତ୍ ଗଲା ଲେଖେନ୍ ପାଏନ୍ ଯାଏସି ପୁରା। ଆମ ବବା ଦେଖ, ଆବା ଉଡ଼ି ଦଉଛେ ନା ବୁଆଡ଼ ବୁଡ଼ା ହେଇଗଲେ ବୋଲି। ଦେଖ, ଆମ ବବା ନକେ କେତେ ପାଏନ୍ ଅଛେ ଦେଖ। ଏନ୍ତା ବର୍ଷା ଭାଇ, ବହୁତ ଦିନ ପରେ ଏନ୍ତା ବର୍ଷା ହେଇଛେ। ପୁରା ଦେଖ, ଇଟା ନୂଆ ତ ଗଲା ହେନ୍ତି ଯାଉଛେ ପାଏନ୍। ଇଟା ତ ପୁରା ଫୁଲ୍ ଯାଏସି ପାଏନ୍, ଆମ ବୁଆ ଯେନ୍ତା ଯାଉଛେ, ଦେଖି ପାରୁଥିବ ଇଟା କେନ୍ତା ବର୍ଷା ହଉଛେ ଦେଖ। ନୂଆ ତ ଗଲା ହେନ୍ତା ଯାଉଛେ ରାସ୍ତାରେ ସେଟା ବି। ଇଆଡ଼େ ଦେଖ, ଆମ ବୁଆ କେତେ ଉସତ ହଉଛେ। ରାସ୍ତାରେ ଏନ୍ତା ବର୍ଷା। ଉସତ ବି ଲାଗୁଛେ, ଦୁଃଖ ବି ଲାଗୁଛେ। ଧାନ୍ ବୁନି ଦେଇଛୁଁ କାଲିରେ, ଗଜା ନି ହେବାର, ଠୁକିଛେ ପାଏନ୍। କାଁ କରବ? ଗଜା ହେଇଥିଲେ ଭେଲ୍, ଟିକେ ଟିକେ ହେଇଥିଲେ ରହି ଯାଇଥିତା। ଇଟା ତ ଗଜା ନି ହେବାର ଆରୁ ସମୟ କୁହିଯିବା ନା। ଧାନ୍ କେ ଘିଚି ନି ଦେବା ନା, ଧାନ୍ ଡୁଲି ଥିବା କେଁ, ଖାଲି ଲଟା ଲଟା ପାଇବ ନା। ଏ ଦେଖ, ରାସ୍ତା ତେ କେନ୍ତା ପାଏନ୍ ଯାଉଛେ ଦେଖ। ଇଟା ବୋରେ ବୋରେ କରୁଛେ ଆର୍ ଏତେ ଯାଉଛେ। ଆର୍ ଇଆଡ଼େ ଦେଖ, ପୁରା ସବୁ ଆଡ଼େ ଖାଲି ପାଏନ୍ ନା। ରାସ୍ତା ତେ ଏନ୍ତା ପାଏନ୍ ଯାଉଛେ ବୋଲେ ଭାବ କେନ୍ତା ଯାଉଥିବା। ଆଗକେ ଦେଖଉଛେ, ଆମର ଯେନ୍ ପୁଲିଆ ଅଛେ, ପୁରା ଘରକେ ପାଏନ୍ ସମି ଯାଉଥିଲା ନା। ରାତି ଶୁଇଲା ମାରେ ଘିଚି ନେଇଥିତା ନା। ଶୁଇଲା ମାରେ ଘିଚି ନେଇଥିତା ନା, ଏନ୍ତା ବର୍ଷା ହେଇଯାଇଛେ। ଏ ଗଲା ବେଲେ ଦେଖ, ଏ ଉପର ତେ ଗଲା ବେଲେ ପାଏନ୍ ନେଇ ଥି ଆମେ। ଇହାଦେ ଆଇନୁ ଯେ ତଲେ ଉପର, ଏ ଉପର ତେ ବି ପାଏନ୍, ତଲର ତେ ଖାଲି ପାଏନ୍ ଥିଲା। ଏ ଉପର ତେ ପାଏନ୍ ନେଇ ଥି, ତାର ତଲର ତେ ପାଏନ୍ ଥିଲା। ଇହାଦେ ଉପରେ ବି ପାଏନ୍ ହେଇଗଲା ନା। ଏ ଦେଖ, ଏ ହଲ୍ ଗେଦା ମୋର ମାନେ, ଯଦି ଡୁଲି ଭଣ୍ଟା ଯଦି ପାଏନ୍ ଶୁଖା ଥିତା ବୋଲେ, ଏ ହଲ୍ ଗେଦା ମୋର ମାନେ ଚଢ଼ତା କି ନି। ପୁରା ରାସ୍ତାରେ ସବ୍ ଠିଆ ଉଠିଛେ। ଇଆଡ଼େ ଦେଖ, ହେ ଡୁଲି ମନ ତେ ଯେନ୍ତି ଚଢ଼ସି, ସବୁଆଡ଼େ ଖାଲି ପାଏନ୍ ନ। ଇଆଡ଼େ ପାଏନ୍, ଇଆଡ଼େ ପାଏନ୍ ପୁରି ଯାଇଛେ। ଇଟା ତ ଆଁଟ୍ ମାନେ ଜୁଟା ହେଇଗଲା ନା, ଇଥି କାଣା ଖାଏବା? ଆଁଟ୍ ମାନେ ସବ୍ କପା କରବାର୍ ଲାଗି ଜୁତି ଦେଲେ ନ। ଡୁଲି ମାନେ ଯେତେ ପରିଆ ଥିଲା ସବ୍, ଏଟା ବି ସବ୍ ପାଏନ୍ ପାଏନ୍ ହେଇଯାଇଛେ। ରଡ଼େ ଖାଲି କେନ୍ତା ଅଛକିଛେ ଦେଖ। ରଡ଼େ ସବୁ ହଲ୍ ଗେଦା ମୋର ହେଲା ଶୁଇଛେ। କାଁ କରବ କହ? ଏନ୍ତା ବର୍ଷା, ଆର୍ କିଛି ନି ଦିଶବାର୍। ଇଆଡ଼େ ଦେଖ, ଗଛ୍ କେ କେନ୍ତା ଗଛ୍ ମାନକେ ବୁଡ଼େଇ ଦେଇଛେ ପୁରା। ଏ ଗଛ୍ ଯେତେ ଅଛେ, ଦିଶୁଛେ କି ନି ଦିଶବାର୍ ଯେ ଏଇଟା ଗଛ୍ କେ ପୁରା ପାଏନ୍ ଛୁଇଁ ଗଲାନ ଏଇଟା। ଏଇଟା ପୁରା ବେହେଲି ଗୁଟେ ଥିଲା, ବେହେଲି ବି ଫୁଲ୍ ହେଇଯାଇଛେ। ଇଆଡ଼େ ତ ଡୁଲିର୍ କଥା ମାନେ ନି କହନା, ଡୁଲି ମାନେ ସବୁ ପେକ୍ ପେକ୍ ହେଇଯାଇଛେ। ଏ ଦେଖୁଛ, ସବୁ ଏଇଟା କେତେ ଦୁରିଆନୁ ଏଇଟା ପାଏନ୍ ପୁରିଛେ ଦେଖ। ଇଆଡ଼େ ପୁରା ବସ୍ତି ଅଛେ, ବସ୍ତି ତକ୍ ଲାଗିଯାଇଛେ ପାଏନ୍। ସବୁଆଡ଼େ ପାଏନ୍, ମୋ ପଛଆଡ଼େ ଦେଖିପାରୁଥିବ, ସବୁଆଡ଼େ ଖାଲି ପାଏନ୍ ପାଏନ୍ ହେଇଯାଇଛେ ନ। ଇଆଡ଼େ ଦେଖ, ଇଆଡ଼େ ବି ପାଏନ୍, ଇଆଡ଼େ ବି ପାଏନ୍। ଖାଲି ରୋଡ ଉପରେ ରାତି ପାଏନ୍ ଯାଉଥିଲା, ଏନ୍ତା ବର୍ଷା ହେଇଛି। ସବୁଆଡ଼େ ଖାଲି ପାଏନ୍ ପାଏନ୍ କଥା କେଁ ଭାବ, ଏନ୍ତା ବର୍ଷା ହେଇଛି ଯେ, 12 ଘଣ୍ଟା ବର୍ଷା ହେଇଛେ ପୁରା। ରାତି 6 ବଜାନୁ ସକାଲୁ 6 ବାଜି ଯାଇଛେ। ଇଆଡ଼େ ଫେର୍ ବର୍ଷା ହଉଛେ, ତାହେଲେ 7 ବାଜଲା ନା। ଏ ଦେଖ, ଇଆଡ଼େ ଅଛେ ପାଲଗୁଡ୍ଡା, କେନର୍ଟା ଓହ୍ଲେଇ ଆନିଛେ ଯେ ଏଟା କିଏ ନି ଜାନବାର୍। କେନର୍ ପାଲଗୁଡ୍ଡା ଗୁଟେ ଓହ୍ଲେଇ ଆନିକରି ନ ମାଜା କରି ଗୁଟେ ଅଛେ ଯେ ଇନ ଅଟକି ଯାଇଛେ। ଏ ଦେଖ, ସେ ଖଣି ଗୁଟେ କିଏ ଗୁଟେ ଏଟା ଅଛେ ସେଆଡ଼େ, ଦିଶୁଛେ କି ନି ଦିଶୁଛେ, ସେଆଡ଼େ ଗୁଟେ କିଏ ଅଛେ, ଇଆଡ଼େ ପୁରା ଏଟା ବନ୍ଦ। ନାଲ ଗୁଟେ ହେଲା ବୋଲେ ପୁରା ବନ୍ଦ ଗୁଟେ ଅଛେ ବଲବା। ସବୁ ବନ୍ଦ ବନ୍ଦ। ଆଗ ତ ଆମେ ଏନ୍ତା ପାନି ଗାଧୁଥିଲୁ ନା, ଏବେ ତ ନି ଗାଧୁବାର୍ ନ। ଆଗ ଏନ୍ତା ବର୍ଷା ହଉଥିଲା ଯେ ଗାଧୁଥିନୁ ଏଥିରେ। ରୋଡ ଉପରେ ପାଏନ୍ ଯାଇଛେ। ଦେଖ, ଯେନ୍ ପାସେ ହେଇଛେ ଯେ ବର୍ଷା ପୁରା ଏଟା ରୋଡ ଉପରେ ପାଏନ୍ ଯାଇଛେ। ଏଟା ରୋଡ ଅଛେ, ରୋଡ ଉପରେ ପାଏନ୍ ଯାଇଛେ ଯେ ପୁରା ଗଛ୍ ଗୁଚା ସବୁ ଘିଚି ନେଇଛେ। ଇନ ଗୁଟେ ଗଛ୍ ଘିଚି ନେଇଛେ, ଦେଖଉଛେଁ ରହ। ଇନ ଗୁଟେ ଗଛ୍ ଅଛେ, ପୁରା ଗଛ୍ କେ, ରୋଡେ ଥିଲା ଗଛ୍, ଗଛ୍ କେ ପୁରା କେନ୍ତା ଘିଚି ଦେଇଛେ ଦେଖ, ଚେର୍ ନୁ ଘିଚି ଦେଇଛେ। ଏନ୍ତା ବର୍ଷା, ଏଇ ରୋଡ ଉପରେ ପାଏନ୍ ଯାଇଛେ ପୁରା ଏଟା। ରୋଡ ଉପରେ ପାଏନ୍ ଯାଇଛେ, ଗଛ୍ ଗୁଚା ଠାନୁ ଘିଚି ନେଇଛେ। ହେ ଗଛ୍ ବି ଟିକେ ଟିକେ ଅଛେ ନା, ହେ ଗଛ୍ କେ ବି ଘିଚି ନେବା। ଏଇ ଗଛ୍ ତ ଘିଚଲା ନା, ଆର୍ ଗୁଟେ ବର୍ଷା ହେଲା ବୋଲେ ପେଲି ନେବା ନା ଏଟାକେ ପୁରା। ଏ ଦେଖ ପାଏନ୍ କେନ୍ତା ଯାଉଛେ। ଇଆଡ଼େ ପୁରା ଆମର୍ ଗାଁ ଲୋକ୍ ସବୁ ଇନ ଗଦା। ଦେଖୁଛ କେନ୍ତା ସେ ନୁଏତ୍ ଗଲା ଲେଖେନ୍ ଯାଉଛେ ପାଏନ୍। ଏନ୍ତା ବର୍ଷା। ଏ ଦେଖୁଛ, ସବୁ ଓହ୍ଲେଇ ନେଇଛେ ନା ପୁରା। ଏନ୍ତା ବର୍ଷା ହେଇଛେ ଯେ ତ ନି କହନ। ନୁଏତ୍ ଗଲା ଏନ୍ତେ ଯାଉଛେ ପାଏନ୍। ବାହାର୍ ଜମିନ୍ କିଛି ନି ଦିଶବାର୍ ପରେ, ଖାଲି ଏଟା ପୁଲିଆ ଅଛେ, ପୁଲିଆ ଭିତରେ କେନ୍ତା ପାଏନ୍ ଯାଉଛେ। ଏ ଦେଖ, ରୋଡ ଉପରେ ପାଏନ୍ ଗଲା, ସବୁ ଓହ୍ଲେଇ ନେଇଛେ ଇନ। ଇଆଡ଼େ ସବୁଆଡ଼େ ପାଏନ୍ ପାଏନ୍ ନ ଖାଲି। ସବୁଆଡ଼େ ପାଏନ୍ ପାଏନ୍। ଇଟା ଗୁଟେ ତ ଦେଖୁଛ, କାଠି କରି ଭାଗି ଯାଇଛେ, ଦେଖୁଛ, ଉଷତ ମାଡ଼େ, ଦେଖବାର୍ ମାଡ଼େ, କାଠି କରୁଥିଲା, ଭାଗି ଯାଇଛେ। ଏ ଦେଖ, ଓରସ କରି ଭାଗି ଯାଇଛେ। ଏନ୍ତା ବର୍ଷା ହଉଛେ, ସେ ଆଡ଼ର୍ ପାଏନ୍ ଇଆଡ଼କେ, ଇଆଡ଼ର୍ ପାଏନ୍ ଇଆଡ଼େ ହେଇଯାଉଛେ। ଇଆଡ଼େ ଦେଖ ତ, ପୁଲିଆ ବି ଉଧୁରେଇ ନେଇଛେ ଫାଲ୍ ଫାଲ୍। ଆର୍ ଗୁଟେ ବୁଆ ହେଲା ବେଲେ ପୁଲିଆ ବି ଯିବା ନା ପାର୍ ପି। ଏ ଦେଖ, ପାଏନ୍ କେନ୍ତା ଯାଉଛେ ଦେଖ। ଏ ପୁଲିଆ ଉପରେ ନାଇଁ ତ, ଲୁସ୍ କରି ଗଲେ ଓହ୍ଲେଇ ଦେବା। ଇଆଡ଼େ ଦେଖ, ସବେ ଲୋକ୍ କେନ୍ତା ଦେଖୁଛନ୍ ଯେ, ଗାଁର୍ ଲୋକ୍ ସବ୍ ଦେଖୁଛନ୍ ଇନ। ଗାଁର୍ ଲୋକ୍ ସବ୍ ହାଜର ଇନ କେ। ପାଏନ୍ ଯାଉଛେ ଦେଖ। ଏ ଦେଖ, କେନ୍ତା ଲହଡ଼ା ମାରୁଛେ ଯେ ତ ପାଗଲ୍ ହେଇଯିବ। କେତେ ଦୁରିଆନୁ ପାଏନ୍ ଆଉଛେ ଯେ, ପୁରା ବସ୍ତି ତରାନୁ ପାଏନ୍ ଅଛେ। ସବୁଆଡ଼େ ଖାଲି ପାଏନ୍ ପାଏନ୍ ନ। ଇଆଡ଼େ ଦେଖ, ଏ ଔଷଧର ମାଡ଼େ, ଦେଖବାର ମାଡ଼େ ପୁରା ଭାଙ୍ଗି ଯାଇଛେ। କାଠି କରି ଭାଙ୍ଗି ଯାଇଛେ। ଭାଙ୍ଗି ଯାଇଛେ ହେନକେ। ଏନ୍ତା ବର୍ଷା ହେଇଛେ ଯେ ନାଇଁ କହନ। ଆ ଦେଖ, ଏଇ ମାନେ କାଠି କରି କରି ସବ୍ ଭାଙ୍ଗି ଯାଇଛନ୍। ଆଉ ବାବା, କେନ୍ତା ବର୍ଷା ହଉଛେ? ବହୁତ ବର୍ଷା ହଉଛେ ବାବା। ବହୁତ ବର୍ଷା। ଏ ଦେଖ, ଏଇ ଗଛ ବେଗି ଯିବା ନା ଟିକେ ଗଲେ। ଭିଡିଓରେ ଯେନ୍ ଦେଖେଇଥିନି ଧନମାଲି, ଇଟା ଦେଖ, ଇଟା ସେ ଧନମାଲି। ଏ ଧନମାଲି, ଆ, ଆ, ଆ। ଏନ୍ତା ବର୍ଷା ହଉଛେ ଯେ ପୁରା ସବୁଆଡ଼େ ଖାଲି ପାନି, ପାନି ରେ, ପାନି ରେ ପାନି, ସବୁଆଡ଼େ ପାନି, ପାନି ହେଇଯାଇଛେ। ଇଆଡ଼େ ଦେଖ ତ ବାବା, କେନ୍ତା ଲାଗୁଛେ ବର୍ଷା ହଉଛେ ଯେ? ଏ ଦେଖ, କେନ୍ତା ବର୍ଷା ହଉଛେ ଯେ? ଏ ଦେଖ, ଡୁଙ୍ଗା ଯାଉଛେ ପୁରା ଡୁଙ୍ଗା। ଆଉ ଭଞ୍ଜା, କେନ୍ତା ହଉଛେ, ବର୍ଷା ହଉଛେ? ପୁରା ଏକ ନମ୍ବର ପୁରା। ନୁନାର ଗାଁ ଗେଦ୍ରି ଗଲା। ନୁନାର ଗାଁ ବଢ଼ି ଗଲା ପରେ। ଦେଖି ପାରୁଛ ପୁରା ନୁଆ ତ ଗଲା ଏନ୍ତା, କେନ୍ତା ପାଏନ୍ ହଉଛେ ଦେଖ। ପୁରା ପୁଲିଆ ଉପରେ ଯାଉଥିଲା ରାତି, ଇହାଦେ ତ କମିଗଲା ନ, ରାତି ପୁରା ଉପରେ ଯାଉଥିଲା ପରେ। ଇଟା ରାତି ଇଟାର ଉପରେ ପାଏନ୍ ଯାଇଛେ। ଆର୍ ଟିକେ ଟିକେ ଅଛେ ନ, ଇଆଡ଼େ ଗଲା ବେଲେ ଇଟା ଫରାଲା ବେଲେ ପୁରା ବସ୍ତିକେ ପାଏନ୍ ଯିବା ନ। ଇଆଡ଼େ ଦେଖ ଘର୍ ମାନେ ଅଛେ, ପୁରା ଘର୍ ତକ୍ ପାଏନ୍ ଯାଇଥିଲା, ଏନ୍ତା ବର୍ଷା ହେଇଛେ ଯେ। ଇଟା ପୁରା ଯେନ୍ତା ବର୍ଷା ହଉଛେ ଯେ ତ ନାଇଁ କହନା ପୁରା। ଇ ଗଛ୍ ବି ଗିରବା ନା ଟିକେ ଗଲେ। ଇଟା ଯେନ୍ ଖଜୁର ଗଛ୍ ଗୁଟେ ଅଛେ, ଖଜୁର ଗଛ୍ ବି ଆର୍ ଟିକେ ଗଲେ ଗିରବା ନା। ଇଆଡ଼େ ଅଛେ। ଏ ଆଗକେ ଗୁଟେ ଫରେଇଛେ, ଫରେଇ ଦେଖିଛୁ। ଆଗକେ ଗୁଟେ ଆର୍ ଫରେଇଛେ ଫେରେ। ପୁରା ଏନ୍ତା ବର୍ଷା ଭାଇ। ଏ ଦେଖ, କିଛି ନାଇଁ ଦେଖବାର, ଇଟା ତ ଏର୍ ଥିଲା, ଇଟା ନାଲ ଥିଲା, ସିଆଡ଼େ ଡୁଲି, ଡୁଲି ବି ଆର୍ ନାଲ ସମାନ ହେଇଯାଇଛି ସବୁ। ଏନ୍ତା ବର୍ଷା ଯେ। ଦେଖବା କାଜେ ଦେଖ, ସବ୍ ଆମେ ଯାଉଛୁଁ ନା ଇଟା। ଯେତେ ଅଛନ୍, ସବ୍ ଧାଡ଼ି ଲଗେଇଛୁଁ, ଦେଖି ଯିବା। ଏ ଆଗକେ ଗୁଟେ ଡ୍ୟାମ୍ ଅଛେ ଯେ, ଆଗକେ ଡ୍ୟାମ୍ ଦେଖି ଯାଉଛୁଁ, ଦେଖ, କେନ୍ତା ଭିତରେ ସାରା ବି ଯାଉଛୁଁ ଯେ। ଇଆଡ଼େ ପାଏନ୍ ଅଛେ, ଇଆଡ଼େ ପାଏନ୍ ଅଛେ। ଦେଖ ରେ, କେ କେ ସର୍ଲି ସର୍ଲା ନାଇଁ ଜନ। କେ କେ ସର୍ଲି ସର୍ଲା ନାଇଁ ଜନ, ସର୍ଲି ଗଲେ ଯିବ ନା ପୁରା। ଏନ୍ତା ବର୍ଷା, ଏ ଦେଖ, କେନ୍ କେନ୍ ଆଡୁ କେଚରା ଜବରା ଉହଲେ ଆନିକିନା ସବ୍ ଘର୍ ତରା ତରାକେ ରଖିଦେଇଛେ ନା। ଏଟା ଆଗକେ ସବ୍ ଯାଉଛୁଁ। କିଛୁ ନାଇଁ ଦିଶବା, ଦେଖୁଛ ତ ପାଏନ୍ କେନ୍ତା ଯାଉଛେ ଯେ। ମାନେ ଫେଲ୍ ହେଇଯିବା। ଏ ଦେଖ। ଏନ୍ତା ବର୍ଷା। ତମର ଛତା ମାନେ ଦିଶୁଛେ ନା ଖାଲି ଗା? ଏ ଦେଖ। ଆର୍ କେ ଗୋଚରେ ମୁଇଁ ଟିକେ ଦେଖସି। ଏନ୍ତା ବର୍ଷା ହେଇଛେ ଦେଖ, ଇଆଡ଼େ ଦେଖ। ଏ ଦେଖ, ଇଟା ସବ୍ ଛେକା ହେଇଥିଲା, ନାଲ ଇଟା ସବ୍ ଓହ୍ଲେଇ ନେଇଛେ ନା, ଇଟା ବସ୍ତି ଭିତରକୁ ପାଏନ୍ ଯାଉଛେ ଇଟା। ପାଏନ୍ ଦେଖ, ଇଆଡ଼େ ଦେଖ, ଓ ବାବା, ଦେଖ, ଘିଚି ଘୁଚା ନେସି। ଏ, ମେକା ଯୋଉ ତୁ ନା ରେ। ଦେଖ, ଇଆଡ଼େ ମେକା କରାହେଇଛେ, ମଜା ଦେଖ, ଆର୍ ସବୁଆଡ଼େ ପାଏନ୍, ପାଏନ୍। ମଜା ତ ଖାଲି ମେକା ଟିକେ ଦିଶୁଛେ ନା ହେଟା। ପୁରା ପାଏନ୍ ଯାଉଛେ ଭାଇ, ଦେଖ। ଆର୍ ମାନେ ଓହ୍ଲି ଗଲେ ବି ଯିବ ନା। ଏଇ ଗଛ୍ ବି ଗୁଟେ ବି ଘିଚବା ନା ଏଟା। ଖଜୁର ଗଛ୍ ଗୁଟେ ଏଟା ଅଛେ ମଝାତି। ତାକେ ବି ଘିଚି ଦେବା ନା ଟିକେ ଗଲେ। ବମୁର ଗଛ୍ ବି ଯିବା ନା। ସବୁ। ଆମ ବବା ତ ଔଷଧର ମାରେ ଦେଖୁଛ, ତଲକେ ଉତରି ଦେଇଛେ। କେନ୍ତା ପାଏନ୍ ଲହଡ଼ା ମାରୁଛେ ଦେଖ। ଖାଲି ମେକା ଗୁଟେ ଖାଲି ଦିଶୁଛେ ଆର୍ ସବୁ ବୁଡ଼େଇ ଦେଲା ନା। ମେକା ଗୁଟେ ଖାଲି ଦିଶୁଛେ ଆର୍ ସବୁ ବୁଡ଼େଇ ଦେଲା। ଏନ୍ତା ବର୍ଷା। ଯେନ୍ ଆଡ଼େ ଦେଖ ଖାଲି। ଖତରା ସିନ୍ ଏ। କାଠି ଗୁଟେ ଭଙ୍ଗ, କାଠି କର୍ମା, କାଠି। ହଁ, ଦେଖିକିନା ସବ୍ ଛୁଟୁଛୁ ନା। କାଠି ଗୁଟେ ଭଙ୍ଗ ନା କରତେ ଯେ କାଁ କରବ କହ। ପାନି ତ ଅଭାବ ନା, ଯେନ୍ ବି କାଠି କରିଦେମୁ। ଏଟା ବର୍ଷା ଚିରି ହେଇଗଲାନ। ଏଟା ଚିରି ଚିରି ହେଇଗଲାନ, ଟିକେ ଗଲେ ଏଟା ବି ଯିବା ନା। ଇଆଡ଼େ ମାମୁଁ ତ ଲାଗି ପାତି କିନା ଦଉଛେ। ଏଟା ସେକେଣ୍ଡ ଦିଆ ହେଇଛେ ଯେନ୍ତା। ମାମୁଁ ତ ଲାଗି ପାତି କିନା ଇଆଡ଼କେ ସଲକଉଛେ। ଇଆଡ଼େ ଦେଖୁଥିବ, ଏଟା ପୁରା ଘର୍ ଅଛେ, ଘର୍ ତରାନୁ ପୁରା ପାଏନ୍ ଲାଗଲାନ। ପୁରା ଘର୍ ତରାନୁ। ହେତେବେଲେ ତ ହେନ ଗନି ଆର୍ ଦେଖୁଥିନି ଏଟା ଯେନ୍ ଅଛେ। ଇଆଡ଼େ ତ ପୁରା ଦେଖୁଛ ଏଟା, ଖାଲି ମେକା ଗୁଟେ ଦିଶୁଛେ ନା, ନାଇଲେ ସବୁ ଇଆଡ଼େ ଗଲାନା। ଇଆଡ଼େ ଦେଖୁଛ, ଦେଖବାର୍ ମାନେ ପୁରା ଧୋତି ଗୁଟେ ଗୁଟେ ପିନ୍ଧଲେ ଆର୍ ଭାଗି ଯାଇଛନ୍। ଆରେ ଦେଖ, ଆମେ ଯାଉଛୁଁ ଇଟା। ଆଉ ଗୁଟେ ଭିତରକେ ଯାଉଛୁଁ। ଲାଇନ୍ କେନ ପାଇଲୁ ଯେ, ଲାଇନ୍ ଧରବା। ତ ଦେଖି ପାରୁଥିବ ନଜାରା କେନ୍ତା ଅଛେ ଯେ। ଏନ୍ତା ଦିଶୁଛେ ଏଇ ପରକା ଯେ। ସମୁଦ୍ର ମଝିରେ କାଣା ଅଛି? ମୁଇଁ ଅଛେ, ମୁଇଁ, ମୁଇଁ, ଆ ଦେଖ, ସମୁଦ୍ର ଅଛି, ସମୁଦ୍ର। ଭାଇ, ହେ ପାଗଳ ହେଇଯିବା। ପାଏନ୍ ଦେଖ କେନ୍ତା ଯାଉଛେ ଯେ ଏଇଟା। ଏଇଟା ରାସ୍ତା ଥିଲା, ରାସ୍ତାର ବସ୍ତି କିଛି ନାଇଁ ନ। ଟିକେ ଖସରିଲା। हैं? ये क्या हो गया? ये क्या सुन रहा हूँ मैं? ଏନ୍ତା ନଜାରା। ଦେଖ କେନ୍ତା ନଜାରା ଅଛେ ଯେ ପୁରା। ଓ ଭାଇ, ଏ ଦେଖ। କେନ୍ତା ଯାଉଛେ ଇଧର କେ ଦେଖ। ଏ ଶାହରୁଖ ଖାନ କେ ପୋଜ୍ ମାର, ଶାହରୁଖ ଖାନ କେ ପୋଜ୍। ୟା, ଶାହରୁଖ ଖାନ ର ପୋଜ୍ ମାରଲା ଦେଖ। ଶାହରୁଖ ଖାନ ର ପୋଜ୍ ମାରୁ ମାରୁ ପାର ହେଇଯିବୁ ୟାର ଦେଖ। ଆରେ। ଭାଇ, ପାଗଳ ହେଇଯିବ। କ୍ୟା ପ୍ୟାର ରେ ଭାଇ। ସବୁଆଡ଼େ ଖାଲି ପାନି, ପାନି ରେ ବବୁଲି ପାନି। ଏଟା ତ ପୁରା ଖତରା ହେ। ଦେଖୁଛ, ଗାଁ ଗହଳିରେ ତ ଯେତେ ବର୍ଷା ହେଲେ ବି ନି ହେଲେ, ଲେକିନ୍ ଏଇ ବର୍ଷର ଏନ୍ତା ବର୍ଷା ଯେ ପୁରା ସବୁଆଡ଼େ ପାଏନ୍ ନ ଖାଲି ବୁଆଡ଼ି ଗଲା। ଟାଉନରେ ତ ଉରେ ଉରେ କରିଦେଲେ ଉହଲେ ନା ବା ଲୋକକେ। ଇନ ଯେତେ ବର୍ଷା ହେଲେ ନି କହେ, ଲେକିନ୍ ଏଇ ବର୍ଷର ବର୍ଷା ଦେଖୁଛ ତ କେନ୍ତା ହଉଛେ? ଏ ଦେଖ, ପାଏନ୍ ନାପା ଯାଉଛେ, କେତେ ଅଛେ? ଅଟେକ ହେବା ହୋ, ଇନକେ ପାଏନ୍। ହଁ, ଏ ଦେଖ, ନାଡୁ, ନାଡୁ। ଏଇ, ହଁ, ଦେଖ ରେ, ହଁ, ଦେଖ ରେ, ହଁ, ଦେଖ, କାଣା ଅଛି ଏଟା, ଦେଖ ରେ। ଏ ଦେଖ, ଏ ଦେଖ, ଇଏ ଦେଖ, ଦେଖୁଛି କି ନି, ଦେଖ। ଏ ଦେଖ। ୟା ତଲେ ନଲିଆ ଝୁରି ଖୋଲ ବଲାଲା। ଏ ଦେଖ, ଏ ଦେଖ। ଚିଙ୍ଗରି ଗୁଟେ ପାଇଲ ରେ, ଚିଙ୍ଗରି। ଚିଙ୍ଗରି ଗୁଟେ, ଚିଙ୍ଗରି, ଚିଙ୍ଗରି। ଆ ନାଡୁ, କେନ୍ତା ହଉଛେ ଗା? ଭଲ୍ ଲାଗୁଛେ? ଆରେ ବାପ ରେ! ଚା ପିଇଲୁ ନା ଗା? ଚା ପିଇଲୁ ନା? मतलब वो अलग ही लेवल का बंदा था। ୟାର ଦେଖ, ୟାର ଦେଖ। ୟାର ବି ଯିବା ନା। ୟାର ବି ଫାଟି ଫାଟି ଗଲା ନା ପୁରା। ୟାର ବି ଯିବା ନା। ଚାଲଲା ୟାର ମାନେ ବି ସବୁ ଶୁଣି ଯାଉଛେ। ଏନ୍ତା ବର୍ଷା ହଉଛେ କି। ଏଥର ଆମେ ଚପଲ ମାନେ ଛାଡ଼ି ଦେଇଥିନୁ, ସର୍ଲି ସର୍ଲା ଗଲେ ପାର୍କ ଯିମୁ ବୋଲି। ତ ଏଇଟା ଚିହ୍ନୁ। ଦେଖୁଛ ତ ଛୁଆ ପିଲାମାନେ ଦେଖୁଛ ତ କେନ୍ତା ଦେଖବା କାଜେ। ଇଆଡ଼େ ଦେଖ ନୁଆତ କେନ୍ତା ହଉଛେ ପାଏନ୍, ପୁରା ଗଛ୍ ମାନେ ସବୁ ଓହ୍ଲେଇ ଆନୁଛେ। କେନ୍ତା ସିନ୍ ଅଛେ ଦେଖ, ସବୁଆଡ଼େ ଖାଲି ପାଏନ୍ ପାଏନ୍ ନ। ନୁଆତ ଖତରା ଏଇ ପାସେ ହଉଛେ, ଆଡ଼େ ଗଛ୍ ଗୁଟେ ଓହ୍ଲେଇ ଆନୁଛେ। ଖତରା ସିନ୍ ଅଛେ, ଏଇଟା ଗଛ୍ ଗୁଟେ ଓହ୍ଲେଇ ଆନୁଛେ। ଏ ଗଛ୍ ଗୁଟେ ଓହ୍ଲେଇ ଆନୁଛେ, ଏଇଟା। ଏ ଦେଖ ଗଛ୍ ଗୁଟେ। ନଜାରା ଦେଖ କେନ୍ତା ଦିଶୁଛେ, ପଇସା ଖାଲି ସବୁଆଡ଼େ ପାଏନ୍ ପାଏନ୍ ନ ଖାଲି। ସାମନାରେ ବି ଯେତେ ଅଛେ ଖାଲି। ଇଆଡ଼େ ଦେଖ କେନ୍ତା ଗଛ୍ ମାନେ ଓହ୍ଲେଇ ଆନୁଛେ ଇ। ଗଛ୍ ଫୁଟ୍ ଯେତେ ଓହ୍ଲେଇ ଆନୁଛେ ଯେ ଅଲଗା ଏ। ଏଟା ବ୍ରିଜ୍ ଉପରର ସିନ୍, ପୁରା ସବୁଆଡ଼େ ଲୋକ୍ ଲୋକ୍ ଅଛନ୍ ନା ଖାଲି। କେତେ ଲୋକ୍ ଦେଖୁଛନ୍ ଦେଖ। ଭିଡିଓ ବନଉଥିନି ଲାଇନ୍ ଭାଗି ଗଲା। ଲାଇନ୍ ନାଇଁ ଥାଇ। ପୁରା ଇହାଦେ 1:30 ବାଜଲାନ ଲାଇନ୍ ଆଇଛେ। ଆମେ କାମ କରି ଯାଇଥିନୁ, ଇହାଦେ 1:30 ବାଜଲାନ ଚାର୍ଜ କରୁଥିନୁ। ଭିଡିଓ ବନଉଥିନି ଆରୁ ମୋବାଇଲ ସୁଇଚ୍ ଅଫ୍ ହେଇଗଲା। ଏ ଦେଖ, ଟାଇମ୍ ଦେଖ। 1:30, 1:30 ହେଇଛେ ଇହାଦେ। ଚାର୍ଜ ସରିଗଲା, କାଁ କରମି? ଦେଖ, ଇଟା ବ୍ରିଜ୍ ନକେ ଅଛୁଁ। ବ୍ରିଜ୍ ଉପରେ କେନ୍ତା ସିନ୍ ଅଛେ ଦେଖିପାରୁଥିବ। ଇହାଦେ ବି ପାଏନ୍ ନି କମବାର୍ ତାଲ୍, କେନ୍ତା ସିନ୍ ଅଛେ ଯେ ଦେଖ। ଆମେ ଗନୁ ବେଲେ ତ କେତେ ଦୂର ଥିଲା। ଆମେ ଗନୁ ବେଲେ ତ ଏ ଟାଙ୍କି ଉପରେ, ଇହାଦେ ଟିକେ କମିଛେ ଟାଙ୍କି, ଟିକେ ଟିକେ। ଆରେ ହେ ଟାଙ୍କି ତ ନି ଦିଶୁଥିନା, ହେଆଡ଼େ ଯେନ୍ ଗୁଟେ ଦିଶୁଛେ, ହେ ଟାଙ୍କି ତ ନି ଦିଶୁଥିନା। ଇହାଦେ କେତେ ପାଏନ୍ ଗଲାନ। ତ ଆଜିର ଭିଡିଓରେ ଏତ୍କି, ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। ବାଏ ବାଏ।